ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁ ନ। ଏ ଭିଡିଓଟା ହଉଥିଲା ଶୁକ୍ରବାର ଦିନ ଭିଡିଓ, ଯେନ୍ଟା କି ଟିକେ ଲେଟ୍ରେ ଦଉଛେଁ। କାଁ କରବି, ମତେ ଟିକେ ଭଲ୍ ନାଇଁ ଲାଗବାର୍, ପୁରା ଭଲ୍ ନୁହେଁ ଲାଗେ, ତାର୍ ମାନେ ଜର୍ ଜର୍ ଲାଗୁଛେ ନ ଆସଲି କି ବି, ମାନେ ଭିଡିଓ ଟିକେ ଦେଇ ନାଇଁ ପାରବାର୍। କିଛି କଥା ନି, ଆପଣମାନେ ସପୋର୍ଟ କରବେ, ମୁଇଁ ଜାନିଛେଁ। ଆଉ କେନ୍ତା ଅଛନ୍ ଆପଣମାନେ, ବତାବାର୍ କି ନାଇଁ ଭୁଲବେ ଟିକେ। ଦେଖୁନ୍, ଏଟା ଚିକେନ୍ ଟିକେ କଷୁଥିଲି ମୁଇଁ ଶୁକ୍ରବାର ଦିନ। ଡେରିରେ ଆନିଥିଲେ, ଡେରି ହେଇଯାଇଥିଲା ନ ବି, ଶୁଇଲି, ଶୁଇଲି ଉଠଲି ଆଉ ତାପରେ ବନଉଥିଲି ହେଟା ନ। ଦେଖୁନ୍, ଏଟା ଚିକେନ୍ କେ ପୁରା ମସ୍ତ ସେ କଷି ଦେସି, ଏନ୍ତା ମସଲା କଷା ହେଇଯାଏସି କି ଚିକେନ୍ କେ ଦେଇଦେସି ନ, ଆଉ ଭଲସେ ଟିକେ କଷି ଦେସି। ଆଉ ଏଇଟା କାଣା ହେସି ନା, ଚିକେନ୍ କେ ନାଇଁ ଢାପେ ମୁଇଁ, କେଁ ହେଲା ଜାନିଛନ୍ କେଁ, ଢାପି ଦେଲେ ଭଲ୍ ନାଇଁ ଲାଗେ। ଏନ୍ତା ତାର୍ ମାନେ କିନି ସନ୍ତଲି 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 ରାନ୍ଧବ କିନି, ଜହର ଟେଷ୍ଟ ଲାଗ୍ସି। ଆଉ ଢାପି ଦେବ ବୋଲେ ସିଝି ଯାଏସି, ସିଝି ଗଲେ ଟିକେ ବି ଟେଷ୍ଟ ନାଇଁ ଆସେ ଚିକେନ୍ ର, ମତେ ହେନ୍ତା ଲାଗ୍ସି ବୋଲୁନ୍ ତ। ବାକି ଆପଣମାନେ ବତାବେ କେନ୍ତା କେନ୍ତା ରାନ୍ଧସନ୍ ଆଉ କେନ୍ତା ଲାଗ୍ସି ଯେ। ହେନ୍ତା ନ ଏଥର ରେସିପି ଗୁଟେ ଗୁଟେ ସେୟାର କରମି ସବୁଦିନ ଭାବୁଛେଁ। କେନ୍ ଦିନ ନାସ୍ତାର ତ କେନ୍ ଦିନ ତୁନ୍ ଶାଗର, ହେନ୍ତା ନ ବନାମି। ଆଉ ଆପଣମାନଙ୍କର ଆଡ଼େ ଖରା କେନ୍ତା କରୁଛେ କହେବେ, ଇନୁ ତ ଜୋରସୋର କରୁଛେ ପୁରା। ଏଇଟା ଦେଖୁନ୍, ଘେ ଘେ ମଝିରେ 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 ଘାଣ୍ଟି ଦଉଥିଲି, ଏଇଟା ହେଇ ଆସଲାନ, ଦେଖ ଟିକେ ଟିକେ ମସମସିଆ ହେଇଗଲାନ। ଏନ୍ତା ଭଜା ବାଇ କଲେ ନା ଜହ ଭଲ୍ ଲାଗ୍ସି। ଆଉ ଇ କଢ଼େଇଟା ନା ସବୁବେଲେ ଚିକେନ୍ ମଟନ୍ କରବାର୍ ଲାଗି କିନି ପୁରା କଲା ହେଇଯାଇଛେ, ନାଇଁ ଛାଡ଼ବା, ରଚି ଯାଇଛେ ତାର୍ ମାନେ ହେନ୍ତା ନ। ଆଉ ତୁଇ କାଁ କରବୁ? ଅଣ୍ଡା, ମାଂସ ଭାତ। ଆଉ କାଣା ଖାଇବୁ? ଇ ବୁଆ ଗୋ, କେନ୍ ପେମା ଏହା ଚିକେନ୍ ଲେଗ୍ ପିସ୍? ଭାତ ନା ଖାଉ? କେଁ ଯେ? ହାଁଟା ଖାଇବୁ? ମୋବାଇଲ୍ ନା ଦେଖିକିରି ଖାଏସନ୍ ପରେ, ବଡ଼ ହେଲନ ତୁଇ। ଛୁଆ ଅଛୁ, ଛୁଆ ଅଛୁ। ଛୁଆ ବାବୁ ମାନେ ମୋବାଇଲ୍ ଦେଖସନ୍, ତୁଇ ଛୁଆ ବାବୁ ଆଉ ଭେଲ୍? ଛୁଆ ବାବୁ ଆଉ? ନା, ସେ କହ, ତୁଇ ତ ବଡ଼ ହେଲୁନ। ହେ କି ନି କହ? କେଡ଼େ ବଡ଼ ହେଲୁନ କି? କାଣା ଦେଖୁ? ମୋବାଇଲ୍ ଦେଖିଲେ ହିଁ ଭାତ ଯାଏସି? ନାହେଲେ ନାଇଁ ଯାଏ? ବଦମାସ। ଛି, ହେଟା କାଇଁ ଚାବୁଛୁ? ଛି। ହାତ ଧୁଇଲୁ, ହ୍ୟାଣ୍ଡ ୱାଶ ଦେଲୁ? ହାତ ଧୁଇଛୁ? କେନ୍ତା ଧୁଇଲୁ? କାଠି କାଁ ଛିଉଛୁ? ଛିଉଛୁ କାହିଁ କାଠିକେ? ଧୁଇଲୁ? ଇ ବାପରେ। ଆଉ ଏଇଟା ନା ବାବୁକେ ମୁଇଁ ତାର୍ ହାତେ ଖାଇବାର୍ ଲାଗି ଟିକେ ଟିକେ ଅଭ୍ୟାସ କରୁଛେଁ। ଏ ଦେଖୁନ୍, ଗୁଲୁ ଗୁଲୁ ବାଇ କରି ଦଉଛେଁ ବେଲେ କିନି 2-3 ଦିନ ହାନ କହୁନ୍ ତ। ଗୁଲୁ ଗୁଲୁ ବାଇ କରି ଦଉଛେଁ ବେଲେ ଔଷଧି ହେଇ ହେଇ ଖାଉଛେ ସେ। ବାକି ମୋବାଇଲଟା ଟିକେ ଦରକାର ହେ। ନିଜର ହାତେ ଖାଇଲେ ନା ଛୁଆମାନେ ବେଶୀ ଷ୍ଟ୍ରଙ୍ଗ ହେସନ୍। ଆଉ କାଣା ହେସି କି ନିଜେ ନିଜେ ଖାଇଲେ ବୋଧ ବି ହେସନ୍, କେତେ ଖୁଆବ ହେଲେ ସବୁଦିନି। ଆଉ ଯେତେବେଲେ ଖୁଆଇ ବସି ପୁରା ଘଣ୍ଟେ ଲାଗ୍ସି କିନି, ପୁରା ବୋର୍ ହେଇକିରି ସବୁ କାମ ମୋର୍ ରହିଯାଏସି। ବେଲେ ହେନ୍ତାନ ଟିକେ ଟିକେ ଅଭ୍ୟାସ କରୁଛେଁ।